ତ ହେ ରାଇଡ୍ ଲଭର, ଗୁଡ୍ ଇଭିନିଂ, ଜୟ ମା ମାଣିକେଶ୍ୱରୀ। ଆଜି ଆମେ ଶିଖବା ଲାଗି ଯିମା ଯେନ୍ଟା କି ଆମର ଏକ୍ସନ୍ ପ୍ରୋର ହେଲମେଟ୍ କିଟ୍ ଯେନ୍ଟା ରହୁଛେ, ଆମେ ହେଲମେଟ୍ରେ କେନ୍ ହିସାବରେ ଫିକ୍ସ କରାଯାଏସି ସେଟା ଶିଖମା। ତ ବହୁତ ବଢ଼ିଆ ଆଉ ବହୁତ ଡିଟେଲ୍ସରେ ଆପଣମାନଙ୍କୁ ସବୁ ଜିନିଷ ଜଣାମି। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁଅସଲି ଲାଷ୍ଟ ପତେ ଦେଖନ୍, ଆପଣମାନେ ସବୁ ଜିନିଷ ଜାଣିପାରବେ। ତ ଆଶା କରୁଛେଁ ଆପଣମାନଙ୍କୁ ମୋର୍ ଭିଡ଼ିଓ ବହୁତ ପସନ୍ଦ ଲାଗ୍ବା ଆଗକେ। ତ ଏବେ ଯେନ୍ତା ମତେ ଭଲ ପାଇବା ଦେଇଛନ୍ ଏବେ ମୋର୍ ଭିଡ଼ିଓରେ, ତ ହେନ୍ତା ଆଗକେ ବି ମତେ ଭଲ ପାଇବା ଦନ୍, ଆଗକେ ବି ମତେ ସପୋର୍ଟ କରନ୍। କଳାହାଣ୍ଡିଆ ବ୍ଲଗ୍କେ ଆମେ ଆଗକେ ନେମା, ଆଉ କଳାହାଣ୍ଡିଆ ବ୍ଲଗ୍ ଆଗକେ ବଢ଼ୁ, ଆଉ ମତେ ବି ଆଗକେ ବଢ଼ାଅନ୍, ମୁଇଁ ବି ଉତ୍ସାହିତ ହେଇକିନା ଆପଣମାନଙ୍କର ସପୋର୍ଟ ଦ୍ୱାରା ଆଗକେ ବଢ଼ସି। ତ ଆପଣମାନକେ ଅନୁରୋଧ ରହେଲା, ଯଦି ମୋର୍ ଭିଡ଼ିଓ ଆପଣକେ ପସନ୍ଦ ଲାଗଲା, ତ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ମୋର୍ ଭିଡ଼ିଓକେ ଟିକେ ଲାଇକ୍ କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ତ ଆସନ୍, ଏକ୍ସନ୍ ପ୍ରୋ କ୍ୟାମେରା କିଟ୍ଟା ହେଲମେଟ୍ରେ କେନ୍ ହିସାବରେ ଫିକ୍ସ କରାଯାଏସି, ସବୁ ଶିଖିଦେମା। ତ ପଳେଇ ଆସନ୍। ତ ଦେଖିପାରୁଥିବେ, ତ ପହଲା ଆମେ ହେଲମେଟ୍ରେ ଇ ଯେନ୍ ଗ୍ଲାସ୍ ଅଛି ଖୋଲି ଦେଇକିନା, ବହୁତ ଗୁଡ଼େ ହେଲମେଟ୍ରେ ଆଇସି, ଇନ ଯେନ୍ ଆମର ଏୟାର ସପ୍ଲାଇ ସର୍ ଦେସି, ମୁଇଁ ହେଲମେଟ୍ରେ ଲଗାଲା ବେଲେ ଖୋଲି ଯାଇଛେ। ତ ଆପଣ ଯଦି ଚାହୁଁଛନ୍ ଏଟା ଖୋଲି ବି ପାରବେ, ଆର୍ ଆପଣ ଯଦି ଚାହୁଁଛନ୍ ଲଗେଇ ବି ପାରବେ। ତ ବେଶୀ ସାହାଯ୍ୟ କରସି ଏଟା କାଣା କି ବେଲେ, ଇ ଯେ ଇଟା ଯଦି ମାନେ ଲଗେଇଥିବେ ବେଲେ ଆପଣଙ୍କର ଯେତେବେଲେ ମାଇକ୍ ଫିଟ୍ କରିଥିବେ ଭିତରେ, ତ ହେଲମେଟ୍ ଭିତରେ ମାଇକ୍ ଫିଟ୍ କଲା ପରେ ଆପଣକେ ଏୟାର ପଲ୍ୟୁସନ୍ଟା ଇନ ଟିକେ କମ୍ ହେସି। ତ ଏତାର ଫାଇଦା ସେଟା ଏ। ତ ଆପଣମାନେ ଚାହୁଁଛନ୍ ଲଗେଇ ପାରବେ, ଚାହୁଁଛନ୍ ଖୋଲି ବି ଦେଇ ପାରବେ, କିଛି ଅସୁବିଧା ନାଇଁ। ତ ମୋରଟା ଲାଗିଥାଉ ଏ, ତ ଆପଣମାନକେ ଦେଖଉଛେଁ। ଏଟା ତ ଆପଣମାନକେ କହିଲି। ତ ବର୍ତ୍ତମାନ ଏନ ଗୋଟେ ରହିସି, ଯେନ୍ଟା କି ଆମେ ମାନେ ଯଦି ପଲ୍ୟୁସନ୍ କିଛି ହେଲା, ଯଦି କାହା କିଛି ଗୋଟେ ହେଲା ଯଦି ବେଲେ, ଆପଣମାନକେ ଡାଇରେକ୍ଟ ଆପଣମାନଙ୍କର ନାକରେ ନାଇଁ ଲାଗିକିନା, ପାଟିରେ ନାଇଁ ଲାଗିକିନା, ପଲ୍ୟୁସନ୍ କାଞ୍ଚ ଯଦି ଆପଣ ବନ୍ଦ କରିଛନ୍, ଆପଣ ଯଦି ସନପ୍ରୁଫ୍ ଯେନ୍ଟା ବନ୍ଦ କରିଛନ୍, ବେଲେ ବନ୍ଦ କଲା ପରେ ଯଦି କିଛି ବି ପ୍ରକାର ଧୁଇଲ୍ ହଉ, ଗଡ଼ି ପକାନ ହଉ, ଯାହା ବି ଗୋଟେ ଏୟାର ପଲ୍ୟୁସନ୍ ଛୋଟିଆ ଛୋଟିଆଟା, ସେଟା ଆପଣମାନଙ୍କର ଭିତରକୁ ପଶିଲେ ବି ଡାଇରେକ୍ଟ ନାକକେ ପଶି ନାଇଁ ପାରେ। ତ ଇ ଜିନିଷର ପ୍ରଫିଟ୍ ସେଟା। ତ ବର୍ତ୍ତମାନ ଆମେ ଦେଖିଦଉଁ, ଏଟାକେ କିଛି ବି ଆମେ ଖୋଲାଖୋଲି ନାଇଁ କରୁଁ, ସେ ସେମ୍ ଏକା ରହେବା। ତ ଆପଣମାନକେ ବେଟର୍ ସଜେସନ୍ ଦେବି, ଆପଣ ଯଦି ହେଲମେଟ୍ରେ କ୍ୟାମେରା କିଟ୍ ଫିକ୍ସ କରୁଛନ୍, ତ ଇ ଯେନ୍ ଦୁଇଟା ଜିନିଷ ଆପଣମାନକେ କହିଲି ନାଇଁ ଖୋଲବେ। ଆପଣମାନକେ ଯାହା ବି ସୁବିଧା ହଉଛେ, ଯେନ୍ତା ସୁବିଧା ହଉଛେ, ଆଡ଼ଜଷ୍ଟମେଣ୍ଟ କରବେ ଆଉ ବାନ୍ଧବେ। କାଏଁ ଯେ ଏଇଟା ଇ ସବୁ ଜିନିଷ ଥିଲେ ଆପଣମାନକେ ବହୁତ ବଢ଼ିଆ କ୍ୟାମେରା ଫିଟ୍ ଆସବା, ତାର ସହିତ ଆପଣମାନକେ ଏୟାର ପଲ୍ୟୁସନ୍ ବି ବହୁତ କଣ୍ଟ୍ରୋଲ ହେବା। ତ ଚାଲନ୍ ଦେଖିଦେମା। ତ ଏଇଟା ହଉଛେ ଆମର କ୍ୟାମେରା କିଟ୍ ଯେନ୍ଟା କି ଏକ୍ସନ୍ ପ୍ରୋ। ତ ଏଟାକେ ଫାର୍ଷ୍ଟ ଆମେ କାଣା କର୍ମା, ଇ ଯେନ୍ ଆମକେ କ୍ରସ୍ ଟାଇପ୍ ନାଇଁ ରହୁଛେ, କ୍ରସ୍ ଟାଇପ୍ ରହବାଟା ଆମର ହେଲମେଟ୍ର ଉପର ସାଇଡ଼୍ ହେବା, ଯେନ୍ଟା କି ଧରି ନିଅନ୍ ମୁଇଁ ଯେନ୍ତା ଫିକ୍ସ କରୁଛେ ଦେଖନ୍। ଏନ୍ତା ରଖିକିନା ଆପଣ ଇ ବେଲ୍ଟକେ ଇ ଯେନ୍ ଅଛେ, ଏଟାକେ ଭିତର ଆଡ଼େ କରବେ। ଭିତର ଆଡ଼େ କରି ସାରଲା ପରେ ଇ ଯେନ୍ ବେଲ୍ଟ ରହେଲା ଆପଣଙ୍କର, ଫାର୍ଷ୍ଟ ବେଲ୍ଟକେ ଉପର କରବେ ଇଆଡ଼େ, ସେକେଣ୍ଡ ବେଲ୍ଟ ଯେନ୍ ରହେଲା, ଏଟାକେ ଆପଣ ଇ ଭିତର ଆଡ଼େ ଗୋଟେ ବେଲ୍ଟ, ସେ ଯେନ୍ ବେଲ୍ଟ ପକେଇଥିଲେ, ସେ ବେଲ୍ଟକେ ଆଣିକିନା ଇରୁ ଇ ବେଲ୍ଟକେ ଭିତରରେ ପସେଇକିନା, ଦେଖିଦିଅନ୍, ଭିତରରେ ପସେଇକିନା ଏଟାକେ ଇଆଡ଼ୁ କାଢ଼ି ପକାବେ। ଏଟା କାଢ଼ିକିନା ଜଷ୍ଟ ଆପଣ ହାଲକା ସା ଲକ୍ କରିଦେବେ, ଯେହେତୁ ଆମର ଫିଟ୍ ରହେଲା। ନେକ୍ସଟ ପ୍ରୋସେସ୍, ସେମ୍ ପ୍ରୋସେସ୍, ଆଉ ଗୋଟେ ବେଲ୍ଟ ସାଙ୍ଗେ ବି ଏନ୍ତା କରବେ। ତ ଏନ୍ତା ପସେଇକିନା ଏଟାକେ ବି ଦେଖିଦିଅନ୍, ଏଟାକେ ବି ଏନ୍ତା ପସେଇକିନା ଆପଣ ଏଟାକେ ବି ଜଷ୍ଟ ହାଲକା ସା ବାହାର କରିକିନା ଲକ୍ କରିଦେବେ। ତାପରେ ମେନ୍ କାମ ଆମର କାଣା, ଆମର ହେଲମେଟ୍ର ଫିଟ୍ ହିସାବରେ ଆମେ ବାହାର କରିଦେମୁ ଏଟାକେ। ତାପରେ ଅଟୋମେଟିକ୍ ଆପଣ ଏଟାକେ ଟିକେ ବେଲ୍ଟକେ ଟିକେ ଟାଣଲା ପରେ ଲକ୍ ଖୋଲିଲା ବେଲେ ଟିକେ ଟାଣବେ ଆଉ ଏଟାକେ ତାର ଲକ୍ ଅଛେ, ଦେଖିଦିଅନ୍, ଜୁମ୍ କର ଭାଇ, ତାର ଇ ପାଖେ ଲକ୍ ଅଛେ, ଇ ଯେନ୍ଟା ଏଟାକେ ଲକ୍ କରିଦେବେ। ସେମ୍ ପ୍ରୋସେସ୍ ଆଉ ଗୋଟେ ବେଲ୍ଟ ସାଙ୍ଗେ ବି। ଆଉ ଟିକେ ଦେଖୁନ୍, ଗୋଟେ ଭିଡ଼ିଓ ଦେଖ, ଟିକେ ଜଷ୍ଟ ଟାଣବା ଲାଗି କହିବେ, ଲକ୍ ଖୋଲିଯିବା। ଟାଣିଦେଲେ ଲକ୍ ଖୋଲିଗଲା ପରେ ଟିକେ ଜଷ୍ଟ ଟାଇଟ୍ କରିଦେବେ ଆପଣ ଯେତେ ଆପଣଙ୍କର ଦରକାର ସେତେ ହିସାବରେ, ଦେଖିପାରୁଥିବେ ଲକ୍। ତାପରେ ଇ ଲକ୍ ବଟନ୍ଟା ଅଛି, ସେଟା ଆପଣ ଟଚ୍ କରିଦେଲେ ଲକ୍ ହେଇଯିବା। ତ ବର୍ତ୍ତମାନ ଲାଗି ଏଟା ପୁରା ଫିଟ୍ ହେ, ଦେଖିପାରୁଥିବେ। ଏଟା ଫିଟ୍ ହେଇ ସାରଲା ପରେ ମେନ୍ ପ୍ରୋସେସ୍ ଆମର ଯେନ୍ଟା ଅଛେ, ସେଟା ମୋବାଇଲରେ ଫିଟ୍ କରବାଟା। ଯଦି ଆପଣମାନେ ଚାହିଁବେ ତ ଇଆଡ଼େ ଦେଖୁନ୍, ଇଆଡ଼େ ଗୋଟେ ଫିଟ୍ କରବା ଲାଗି ରହିସି, ଯେନ୍ଟା କି ଆପଣ ଦେଖିପାରୁଥିବେ। ପାଖେ ଟିକେ ଆଣ, ମୋବାଇଲ ଟିକେ ପାଖେ ଆଣ। ଇଟା ଦେଖୁନ୍, ଇଆଡ଼େ ଗୋଟେ ରହବା ଲାଗି, ଏନ୍ତା ଲଗେଇ ପାରବେ ଆପଣମାନେ କିଟ୍କେ, ଆଉ ଇଆଡ଼େ ଗୋଟେ ଲଗେଇ ପାରବେ। ତ ବେଟର୍ ହେବା ଇଆଡ଼େ ଆପଣ ଲଗଉଛନ୍ ବେଲେ ତ ବହୁତ ଡାଉନ୍ ହେଇଯାଏସି, ମୋବାଇଲଟା ତଲେ ହେଇଯାଏସି, ଏତ୍କି ତଲେ ଯାଏସି, ଇନ ଟଚ୍ ହେସି। ତ ଆପଣମାନକେ ବହୁତ ବଢ଼ିଆ ଆଉ ବହୁତ ପ୍ରଫିଟେବଲ୍ ଜାଗା ହଉଛେ ଏଇଟା, ଯେନ୍ଟା କି ଆପଣ ଏଇଟା ଲଗାବେ, ଏଇ ଯେନ୍ ଛୋଟିଆ କିଟ୍ଟା ଆଇସି, ସେ ଛୋଟିଆ କିଟ୍କେ ଆପଣ ଏନ ଲଗାବେ ଆଉ ଟାଇଟ୍ କରିଦେବେ ନର୍ମାଲି। ନର୍ମାଲି ଟାଇଟ୍ କରିଦେଇ ସାରଲା ପରେ ଆପଣ କାଣା କରବେ, ଯେହେତୁ ଆମେ ମୋବାଇଲକେ ଏନ୍ତା ହିସାବରେ ଫିଟ୍ ନାଇଁ କରିପାରୁଁ, ଯେନ୍ତା ତ ଆପଣ ଧରିନିଅ ମୋବାଇଲ ଏନ୍ତା ଫିକ୍ସ ହେବା, ତ ଏନ୍ତା ନାଇଁ କରିପାରୁ ଫିକ୍ସ। ତ ମୋବାଇଲକେ ଯେହେତୁ ଆମେ ଉଲ୍ଟା ଫିକ୍ସ କର୍ମା, ଧରି ନିଅନ୍ ମୁଇଁ କହୁଛେଁ ଆପଣକେ, ମୋବାଇଲକେ ଆମେ ଏନ୍ତା ଏକା ଫିକ୍ସ କର୍ମା, ଯେହେତୁ ଆମେ ମୋବାଇଲ ଏନ୍ତା ଲଗାମା କ୍ୟାମେରା ବ୍ଲଗିଂ ଲାଗି, ୱାଇଡ୍ ଆଙ୍ଗେଲ୍ ଯଦି ମୋବାଇଲରେ ଆମେ ବ୍ଲଗିଂ କରୁଛୁଁ ଯଦି, ତ ଏନ୍ତା ଲଗାମା। ତ ସେଥିର୍ ଲାଗି ଆପଣମାନକେ ଟାଇଟ୍ କରିକିନା ଏଟାକେ ଉପର ଆଡ଼େ ଆଣବାକେ ଚେଷ୍ଟା କରବେ, ଯେନ୍ ଆଡ଼େ ଆପଣ ଫିଟ୍ ନାଇଁ କରବେ, ଇ ଫିଟ୍ କରବା ଜାଗା ଅଛେ। ତ ଇ ଯେନ୍ ପ୍ଲେସ୍ଟାକେ ଆପଣକେ ଉପର ଆଡ଼େ, ଉପର ସାଇଡ଼୍କେ କରବାକେ ପଡ଼ବା। ନେକ୍ସଟ ପ୍ରୋସେସ୍, ଉପର ସାଇଡ଼୍କେ କରି ସାରଲା ପରେ ଆପଣ କେନ୍ତା କରବେ? ତ ଯେହେତୁ ଇଟା ପୁରା ଟୋଟାଲ ଫିଟ୍ ହେ, ଇଟା ବି ହେଇଗଲା, ଇଟା ବି ହେଇଗଲା, ଦୁଇଟା ଫିଟ୍ ହେଇଗଲା। ତ ବର୍ତ୍ତମାନ ଇ ଏଙ୍ଗଲ୍ ଲଗାବାର ଅଛେ ଆମକେ। ତ ଯଦି ଇ ଏଙ୍ଗଲ୍ ଆମେ ଲଗେଇଦେମା, କ୍ୟାମେରା କିଟ୍ର ପୁରା ଟୋଟାଲ ସେଟଅପ୍ ଫିନିଶ୍ ହେ। ତ ଆପଣ ଦେଖିଦିଅନ୍, ଇ ଯେନ୍ ରହେଲା, ଇଟାକେ ଆପଣ ଇ ଭିତରେ ପାଖକେ ଟିକେ ଆଣ, ଇଟାକେ ଦେଖ, ଫୋକସ୍ କର। ତ ଇ ଯେନ୍ ରହେଲା, ଇଟାକେ ଆପଣ ଏନ୍ତା ପ୍ରେସ୍ କରବେ। ପ୍ରେସ୍ କରି ସାରଲା ପରେ ଦେଖନ୍, ମେନ୍ କଥା ଧ୍ୟାନ ଦେବେ, ଆପଣଙ୍କୁ ଯଦି ବଢ଼ିଆ କ୍ୟାମେରା ଆଉ ବଢ଼ିଆ ଏଙ୍ଗଲ୍ ଦରକାର ଯଦି ବେଲେ, ଇ ଯେନ୍ ଆପଣ ମୋବାଇଲକେ ଫିଟ୍ କରବା ଯେନ୍ ସୁଇଚ୍ ଆମର କଣ୍ଟ୍ରୋଲ ଅଛେ, ଇ ଯେନ୍ ମୋବାଇଲ କଣ୍ଟ୍ରୋଲରକେ ତଲେ ରଖବେ। ଯେ ତଲେ ରଖଲେ କେନ୍ ଯାହା କାଣା ହେସି କି, ଯଦି ଆପଣ ତଲେ ରଖବେ ବେଲେ ମୋବାଇଲ ଆପଣଙ୍କରୁ ଯେନ୍ ଟିକେ ହେଲମେଟ୍ରୁ ଟିକେ ଡାଉନ୍ରେ ଥିଲେ ଭିଡ଼ିଓ ସୁଟ୍ଟା ଯେନ୍ଟା ପୁରା ଷ୍ଟ୍ରେଟ୍ ଫୋକସ୍ ହେବା ଆଉ ଭ୍ଲଗିଂଟା ମସ୍ତ ହେସି। ସେଥିର୍ ଲାଗି ଆପଣମାନେ ଏଇଟା କାଣା କରବେ କି, ଦେଖିଦିଅନ୍, ଏଟା ଫିକ୍ସ କରବେ ତଲ୍ ବାଟେ ରଖିକିନା। ଆପଣ ଏନ୍ତା ଫିକ୍ସ କଲେ ବି କରିପାରବେ, କିଛି ଅସୁବିଧା ନାଇଁ ହେ। ବାକି ଏନ୍ତା ଫିକ୍ସ କଲେ କାଣା ହେସି କି ଆପଣଙ୍କର ମୋବାଇଲ ଯେନ୍ଟା ଅଛେ, ମାନେ ମ୍ୟାକ୍ସିମମ୍ ଟାଇମ୍ ଆପଣଙ୍କର ଫେସ୍ ସାମନାରେ ଆସିଯାଏସି, ଯେ ଯାହା ଥ୍ରୋରୁ ଆପଣମାନେ ଭଲସେ ଦେଖି ନାଇଁ ପାରନ୍ ଭ୍ଲଗିଂ କେନ୍ତା ଚାଲିଛେ, କାଣା ଚାଲିଛେ ବୋଲି। ଦେଖନ୍, ଆପଣ ଦେଖିପାରୁଥିବେ। ତ ଏତ୍କି ଯଦି ଫେସ୍ରେ ମୋବାଇଲ ଯଦି ଆସିଯିବା ବେଲେ ଆପଣମାନକେ ବି ଭ୍ଲଗିଂ ଠିକ୍ ନାଇଁ ଲାଗେ, କିଛି ମାନେ କରବା ଲାଗି ସୁବିଧା ନାଇଁ ଲାଗେ। ତ ମେନ୍ କଥା ଆପଣମାନେ କାଣା କରବେ, ଆପଣମାନଙ୍କର ସୁବିଧା ଲାଗି ଏଟାକେ ଯେନ୍ ମୋବାଇଲ କଣ୍ଟ୍ରୋଲର ଅଛେ, ଯେନ୍ ଫିଟନେସ୍ କଣ୍ଟ୍ରୋଲର, ସେଟାକେ ଆପଣ ତଲେ ରଖବେ। ତଲେ ରଖିକିନା ଇ ଏଙ୍ଗଲ୍କେ ରାଇଟ୍ ସାଇଡ଼୍ରୁ ଟାଇଟ୍ କରିଦେବେ। ଦେଖିପାରୁଥିବେ, ଟାଇଟ୍ କରିଦେବେ। ତ ଟାଇଟ୍ କରି ସାରଲା ପରେ ଆପଣମାନକେ କେନ୍ ଏଙ୍ଗଲ୍ରୁ ଦରକାର ପଡ଼ବା, ସେଇ ହିସାବରେ ଟାଇଟ୍ କରିଦେବେ, ଆର୍ ଏଟାକେ ପୁରାପୁରି ଟାଇଟ୍ କରିଦେବେ। ଧରି ହେଲା। ତ ଦେଖନ୍, ବର୍ତ୍ତମାନ ଲାଗି ଆପଣମାନେ ଦେଖିପାରୁଥିବେ। ତ ମତେ ଗୋଟେ ଷ୍ଟ୍ରେଟ୍ ଏଙ୍ଗଲ୍ ମୁଇଁ ଖୋଜିବି। ହଁ, ଏଇଟା ମୋର ଷ୍ଟ୍ରେଟ୍ ଏଙ୍ଗଲ୍ ହେ, ଟାଇଟ୍ କରିଦେଲି। ତ ମତେ ମୋବାଇଲ ଏତ୍କି କଣ୍ଟ୍ରୋଲରେ ଦରକାର। ତ ବର୍ତ୍ତମାନ ଲାଗି ଭ୍ଲଗିଂ ସେଟଅପ୍ ପୁରାପୁରି ଠିକ୍ ହେ। ବାକି ଯାହା ଦେଖୁଛେଁ ମୁଇଁ, ଏଇଟା ଟିକେ ଭଲସେ ଟାଇଟ୍ ନାଇଁ ହେଲା, ଯେନ୍ ତଲଟା ଅଛେ। ତ ଟାଇଟ୍ କରବା ଲାଗି ଆପଣମାନକେ କହିଥିଲି, ଜଷ୍ଟ ଟିକେ ଏନ୍ତା ପୁସ୍ କରିଦେବେ, ପୁଲ୍ କରିଦେବେ ଯେନ୍ ବେଲ୍ଟଟା, ଆଉ ଥରେ ଏନ୍ତା ଜୋରସେ ଟାଣିକିନା ଇ ଯେନ୍ ଲକ୍ ଅଛେ, ଏଟାକେ ଆପଣ ପ୍ରେସ୍ କରିଦେବେ, ଲକ୍ ହେଇଯିବା। ଆଉ ସେମ୍ ପ୍ରୋସେସ୍ ଆଉ ଗୋଟେ ବେଲ୍ଟଟାକେ ବି ଠିକ୍ କରବେ, ଟାଣିଦେବେ, ଏଟା ପ୍ରେସ୍ କରିଦେବେ, ଲକ୍ ହେଇଯିବା। ତ ବର୍ତ୍ତମାନ ପୁରାପୁରି ଫିଟ୍ ହେ, ଦେଖିପାରୁଥିବେ। ପୁରା ଆମର ଭ୍ଲଗିଂ ସେଟଅପ୍ ପୁରାପୁରି ଫିଟ୍ ହେ। ତ ଏଇଟା ଆମର ମାଇକ୍ର ଆକ୍ଚୁଆଲି 3.5 ପିନ୍ ହେ। ତ ଆପଣମାନକେ ଯଦି ନେକ୍ସଟ ଭିଡ଼ିଓ ମୁଇଁ ଗୋଟେ ବନାବି, ମାଇକ୍ କେନ୍ ହିସାବରେ ଫିଟ୍ କଲେ ଆପଣମାନକେ ନଏଜ୍ ପଲ୍ୟୁସନ୍ ପୁରା ପରଫେକ୍ଟ ଆସବା ବୋଲିକିନା। ତ ଏଇଟା ମୁଇଁ ଅଲରେଡ଼ି ଫିକ୍ସ କରି ସାରିଛେଁ, ତ ବର୍ତ୍ତମାନ ଖୋଲି ନି ପାରେ, ବାରମ୍ବାର ଖୋଲିଲେ ମୋର ମାଇକ୍ ଖରାପ ହେଇଯିବା। ବୁୟାର ମାଇକ୍ ଲଗାଇଛେଁ ଆକ୍ଚୁଆଲି। ତ ଇଟା ମୋର ମାଇକ୍ କଣ୍ଟ୍ରୋଲର ହେ, ଯେନ୍ଟା କି ମାଇକ୍ 3.5 ପିନ୍ ହେ, ଯେନ୍ଟା ମୁଇଁ ମୋବାଇଲରେ ଲଗାସିଁ ଭ୍ଲଗିଂ କଲା ବେଲେ। ତ ଇଟା ମୁଇଁ ଅଲରେଡ଼ି ଲଗାଇ ସାରିଛେଁ ନା, ଇଟା ମୋର ଗୋଟେ ପ୍ରାଇଭେଟ୍ ଭିଡ଼ିଓ ଆପଣମାନଙ୍କର ଲାଗି ବନାବି। ତ ବର୍ତ୍ତମାନ ଦେଖି ଚାଲମା, ଏଇଟା ସରିଗଲା, ତାର ସେ ପୁରା ସେଟଅପ୍, ଟୋଟାଲ ସେଟଅପ୍ ସରିଗଲା। ମୋବାଇଲ ଭ୍ଲଗିଂର ଆକ୍ସନ୍ ପ୍ରୋ କ୍ୟାମେରା କିଟ୍ ଲଗାବାଟା ପୁରା ଟୋଟାଲ ସେଟଅପ୍ ହେଇଗଲା। ବର୍ତ୍ତମାନ ଆମେ ଏଟାକେ ଚେକ୍ କର୍ମା, ବାଇକ୍ର ଡ୍ରାଇଭିଂ ଉପରେ କେନ୍ ହିସାବରେ ଷ୍ଟେବଲ୍ ରହୁଛେ ନାଇଁ ରହୁଛେ, ଆପଣମାନକେ ସବୁ ଦେଖାବି। ତ ବର୍ତ୍ତମାନ ମୁଇଁ ମିଲୁଛେ ଆପଣମାନକେ ନେକ୍ସଟ ଭିଡ଼ିଓ, ଯେନ୍ଟା କି ବାଇକ୍ ଉପରେ। ତ ହେ ରାଇଡ୍ ଲଭର, ବର୍ତ୍ତମାନ ଆମେ ଗାଡ଼ି ଉପରେ ଟେଷ୍ଟ କରବା ଲାଗି, ଯେନ୍ଟା କି ଆମେ କ୍ୟାମେରା କିଟ୍ ଲଗେଇଥିଲୁ, ସେ କ୍ୟାମେରା କିଟ୍ ଟେଷ୍ଟ କରବା ଲାଗି ଗାଡ଼ି ଏବେ ଆମେ ଡ୍ରାଇଭିଂ ଟେଷ୍ଟ କରିଦେବି ଆପଣମାନକେ। ତ ଆପଣମାନେ ପହଲା ଭ୍ଲଗ୍ ସୁଟିଂ କରବା ଆଗରୁ ଦୁଇ ତିନି ଥର ରାଉଣ୍ଡ ମାରିକିନା ଦେଖିଦେବେ ଯେ ଆପଣମାନଙ୍କର ଏଙ୍ଗଲ୍ ଠିକ୍ ଅଛେ କି ନାଇଁ ବୋଲିକିନା। କାଁ କାଜେ ବେଲେ ଏଙ୍ଗଲ୍ ଯଦି ବଢ଼ିଆ ନାଇଁ ହେଲା ବେଲେ ଭ୍ଲଗିଂ ବି ଆପଣମାନଙ୍କରଟା ବଢ଼ିଆ ନାଇଁ ହୁଏ, ଭଲ୍ ନାଇଁ ଲାଗେ ଦର୍ଶକକେ। ତ ବର୍ତ୍ତମାନ ମୁଇଁ ସବୁ ଟେଷ୍ଟ କରି ସାରିଛେଁ, ଭ୍ଲଗିଂ ବି ସବୁ, ମାନେ ଭ୍ଲଗିଂ ଯେନ୍ ମୋରଟା ଏଙ୍ଗଲ୍ ଆସୁଛେ ସେଟା ବି ଠିକ୍ ଅଛେ। ତ ଆପଣମାନକେ ରାଇଡିଂ ନେ କେନ୍ ପ୍ରକାର ଷ୍ଟେବଲ୍ ରହୁଛେ ମୋର ଆକ୍ସନ୍ ପ୍ରୋ କ୍ୟାମେରା କିଟ୍ ଯେନ୍ଟା ଲଗେଇ ସାରଲା ପରେ ଆପଣମାନକେ ସବୁ ଜିନିଷ ଜଣାବି। ତ ଧୀରେ ଧୀରେ ଆପଣମାନେ ଆଗକେ ଭିଡ଼ିଓ ଦେଖୁଥିଅନ୍, ପୁରାପୁରି ଭିଡ଼ିଓ କେନ୍ ହିସାବରେ ଷ୍ଟେବଲ୍ ରହୁଛେ ଆପଣମାନେ ଜାଣିପାରବେ। ଦେଖିପାରୁଥିବେ, ବର୍ତ୍ତମାନ ଲଗାଇ ସାରଲା ପରେ ଏଇଟା ମୋର ଭିଡ଼ିଓ ହେ, ଯେନ୍ଟାକି ଆକ୍ସନ୍ ପ୍ରୋ କିଟ୍ ଲଗାଇ ସାରଲା ପରେ। ତ ବର୍ତ୍ତମାନ ଆପଣମାନେ ଭାବୁଥିବେ ଯେ ସ୍ପିଡ଼ରେ ଗଲେ ଏଇଟା ମାନେ ଅନଷ୍ଟେବଲ୍ ରହୁଛେ ବୋଲି। ତ ସ୍ପିଡ଼ରେ ବି ଚଲେଇକିନା ଆପଣମାନେ ବର୍ତ୍ତମାନ ସ୍ପିଡ଼ ଗଲେ ବି କିଛି ଅସୁବିଧା ନାହିଁ, ଏଇଟା ତ ମୁଇଁ ଜାଣିଛେ। ତ ହଁ, ରାଇଡ୍ ଲଭର୍ସ, ବର୍ତ୍ତମାନ ଆପଣମାନେ ସାମ୍ପଲ୍ ଦେଖିଥିବେ। ତ ମୁଇଁ ହେଲମେଟ୍ ନାଇଁ ଖୋଲବାର୍, ତ ଖୋଲି ଦେସି। ଏକ ସେକେଣ୍ଡ। ତ ଏସବୁ ଟ୍ରେଲ୍ ଆପଣମାନକେ ଦେଖାଲି, ଦେଖିଲେ ଆପଣମାନେ ଦେଖିଥିବେ, ଲାଇଭ୍ ପ୍ରୁଫ୍ ଆପଣମାନକେ ଦେଖେଇଛେଁ। ଭିଡ଼ିଓ ବହୁତ ଷ୍ଟେବଲ୍ ହେ। ଆକ୍ସନ୍ ପ୍ରୋ କ୍ୟାମେରା କିଟ୍ ନେଇକିନା ଯଦି ଆପଣ ଭ୍ଲଗିଂ କରବା ଲାଗି, ଷ୍ଟାର୍ଟ କରବା ଲାଗି ଚାହୁଁଛନ୍, ତ ବହୁତ ବଢ଼ିଆ ବେଷ୍ଟ ଅଫ୍ ଲକ୍ ହେ ଆଉ ବହୁତ ବଢ଼ିଆ ଭ୍ଲଗ୍ ସୁଟିଂ ହଉଛେ। ତ ଏତ୍କି ସବୁ ଆପଣମାନକେ ଯେନ୍ ଭିଡ଼ିଓ ଆପଣମାନକେ ଦେଖାଲି, ଆଶା କରୁଛେଁ ମୋର୍ ଭିଡ଼ିଓ ଆପଣମାନକେ ପସନ୍ଦ ଲାଗିଥିବା। ତ ଯଦି ଆପଣକେ ମୋର୍ ଭିଡ଼ିଓ ପସନ୍ଦ ଲାଗଲା ତ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ମୋର୍ ଭିଡ଼ିଓକେ ଲାଇକ୍ କରନ୍, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, ଆଉ ଏତେ ସବୁ ଭଲ ପାଇବା ଆଉ ଏତେ ସବୁ ଟାଇମ୍ ମୋର୍ ଭିଡ଼ିଓରେ ଦେଇଥିବା ଲାଗି ଆପଣମାନଙ୍କୁ ବହୁତ ବହୁତ ମୋର୍ ଦିଲରୁ ଧନ୍ୟବାଦ, ବହୁତ ବହୁତ ଧନ୍ୟବାଦ। ନମସ୍କାର।